ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ନମସ୍କାର। ମୁଇଁ ଅଞ୍ଜଲି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଅଞ୍ଜଲି ଓଡ଼ିଶା ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ମୁଇଁ କାଁ କରି ଏତ୍କି ଦିନ ଭିଡ଼ିଓ ନାଇଁ ବନଉଥିଲି, କାଏଁ ଯେ ନାଇଁ ବନଉଥିଲି, ମୁଇଁ ଆଜି ଆପଣମାନଙ୍କୁ ବତାମି। କାଁ କରିକି ବେଲେ 15-20 ଦିନ ହେଇଗଲାନ ଭିଡ଼ିଓ ନାଇଁ ବନଉଥାଇ। ମୋର୍ ଦେଢ଼ ଶ୍ୱଶୁର ଖରାପ ହେଇଯାଇଥିଲେ, ବେଲେ ମଝିଆ ଦାଦା ତାକର୍ ଖରାପ ହେଇଯାଇଛନ୍। ସେଥିର୍ଲାଗି ମୁଇଁ ଭିଡ଼ିଓ ନାଇଁ ବନଉଥାଇ। ଆଉ ନିଜର୍ଟେ ଆଉ ଭିଡ଼ିଓ ହେଲେ କେନ୍ତା ବନାବ, ଇଚ୍ଛା ବି ନାଇଁ ହଉଥାଇ। ଆଉ ଏତ୍କି ବଡ଼୍ ତାମାନେ ଦୁଃଖଟେ ଆଇଥିଲା ଆମର୍ ଫ୍ୟାମିଲିକେ ଯେ ପୁରା କହି ବି ନାଇଁ ହୁଏ। ତ ନାନୀ ଖରାପ ହେଇଯାଇଥିଲେ, ମୁଇଁ ଯେନ୍ ବର୍ଷ ମ୍ୟାରେଜ୍ କଲି ସେଇ ବର୍ଷ ଏକା ନାନୀ ଖରାପ ହେଇଯାଇଥିଲେ, ଆଉ ଏବେ ଦାଦା ବି ଖରାପ ହେଇଗଲେ। ଆଉ ବାବୁ ଅଛନ୍, ତାକର୍ ପୁଅଟେ। ତ ସେଥିର୍ଲାଗି ବେଶୀ ଖରାପ ସେଥିର୍ଲାଗି ଲାଗୁଛେ କି ବାବୁ ପୁରା ମାନେ ମା ବାପା ଦୁଇ ଜଣ ଗଲେ, ତ ସେଥିର୍ଲାଗି ବେଶୀ ଖରାପ ଲାଗୁଛେ। ଆଉ ଭିଡ଼ିଓ ବନାବାରେ କାଣା ଇଚ୍ଛା ଲାଗ୍ବା, ତାନେ ଏତ୍କି ବଡ଼୍ ତାନେ ଏତେ ଖରାପ ଲାଗୁଛେ ଯେ ପୁରା ତାନେ କହି ବି ନାଇଁ ହୁଏ। ତ ଆଜି ହେଇଗଲାନ 18-20 ଦିନ ହେଇଗଲାନ। ଆଉ ସେଥିର୍ଲାଗି ମୁଇଁ ଭିଡ଼ିଓ ବି ନାଇଁ ବନଉଥାଇ, ଆଉ ଆପଣମାନଙ୍କର କମେଣ୍ଟର ରିପ୍ଲାଏ ବି ଦେଇ ନାଇଁ ପାରୁଥାଇ। ଆଉ ଆପଣମାନେ ପଚରଉଥିଲେ ଯେ ବି କି କାଁ କରି ଭିଡ଼ିଓ ନାଇଁ ବନାବା, କାଁ କରି ଭିଡ଼ିଓ ନାଇଁ ଆସ୍ବା ବୋଲି, ତ ଇଥିର୍ ଲାଗି ଏ ଆଜି ମୁଇଁ ବତେଇ ଦଉଛେଁ। ତ ତାପରେ ମୁଇଁ ଯେତ୍କି ବି ଭିଡ଼ିଓ ଥିଲା, ମୋର୍ ଫୋନ୍ ବି ତାନେ ଠିକ୍ ଆଉ ନାଇଁ ଚଲ୍ଲା। ତ ମୁଇଁ ସେ ଭିଡ଼ିଓ ବି ସବୁ ଡିଲେଟ୍ ମାରବା ପରେ ଡିଲେଟ୍ ମାରିଲି, ଆଉ ମୋର୍ ପାଖେ ଭିଡ଼ିଓ ବି ନାଇଁନ କି ମୁଇଁ ଭିଡ଼ିଓ ଦେଇପାରମି। ଇନୁ ଇଆଡ଼କେ ଯେତ୍କି ବନାମି, ଆପଣମାନଙ୍କୁ ସେତ୍କି ଭିଡ଼ିଓ ଦେମି। ତ ଫ୍ରେଣ୍ଡସ୍, ସେଥିର୍ ଲାଗି ବୋଲି ମୁଇଁ ଭିଡ଼ିଓ ବନେଇ ନାଇଁ ପାରୁଥାଇ। ଆମର୍ ଘରେ ତାମାନେ ଆମର୍ ସମସ୍ତଙ୍କର୍ ଲାଗି ପୁରା ଏତ୍କି ବଡ଼୍ ତାମାନେ କଥାଟେ ହେଇଗଲା ଯେ ନାଇଁ, ଆମେ ଭାବି ବି ନଥିଲୁ, ଯେନ୍ଟାକି ପୁରା ହଠାତ୍ ହେଇଗଲା, ଯେନ୍ ଆସିଗଲା ଦୁଃଖଟା। ତ ସେଥିର୍ ଲାଗି ବୋଲି ବହୁତ ଖରାପ ଲାଗୁଛେ, ଭଲ୍ ନାଇଁ ଲାଗ୍ବାର୍। ଆଉ ତାନେ ଏନ୍ତା ଇଏ ହେଲେ ତ କେତେ କାମ୍ ବି ଆପଣମାନେ ଜାଣିଥିବେ, ଆମର୍ ନିଜର୍ଟା ଯେହେତୁ, ତ କପଡ଼ା ଲତା ଜିନିଷ୍ ପତ୍ର ଘର୍ ଦ୍ୱାର୍ ସବୁ ଅଛେ, ତ ବହୁତ ବି କାମ୍ ବି ଅଛେ। ତ ଫ୍ରେଣ୍ଡସ୍, ଯାଉଁ ମୁଇଁ କରିନେସି କାମ୍ ଟିକେ, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୁଇଁ କାଣା କାଣା କରିସି ଆପଣମାନଙ୍କୁ ମୁଇଁ ଦେଖାମି। ତ ଫ୍ରେଣ୍ଡସ୍, ଦେଖୁନ୍, ଏଟା ନିନିକେ ଭଲ୍ ନାଇଁ ଲାଗବା ଯେ ତାର୍ ବାପା ସାଙ୍ଗେ ଯାଉଛେ ମେଡ଼ିକାଲ। ଆଉ ଟାଇମ୍ ହେଲାନ ରାତିର୍ 8, 8 ବି ବାଜିଗଲାନ। ତ 8 ବଜେ କାଁ କରି ମେଡ଼ିକାଲ ଯାଉଛେ କି, ଆମେ ଯେନ୍ ଡକ୍ଟରକେ ଦେଖାସୁଁ, ସେଇ ଡକ୍ଟର 8 ବଜେ ହିଁ ଖୋଲସନ୍। ଆଉ ହୋମିଓପାଥିକ୍ ଡକ୍ଟର ଆନ୍, ତ ହୋମିଓପାଥିକ୍‌ରେ ନିନିକେ ଭଲ୍ କାମ୍ ଦେସି। ତ ନିନି ଯାଉଛେ ଏଟା ଦେଖାବାର୍ ଲାଗି ଆଉ ତାର୍ ବାପା ସାଙ୍ଗେ। ଦେଖୁନ୍, ଅନ୍ଧାର୍ ହେଇଛେ ବି, ଇଟା ଆମର୍ ଲାଇନ୍ ଏ ଘରର୍ ବାଡ଼େ। ଦେଖୁନ୍, ଇଟା ଆମର୍ ଗାଡ଼ି ବି ଥୁଆ ହେଇଛେ ବାଟେ। ଆଉ ତାପରେ ଏଇଟା ସେମାନେ ମେଡ଼ିକାଲ ଗଲେ, ବସିଥିଲି, ଏଇଟା ଆସଲେ। ବେଶୀ ଭିଡ଼୍ ନାଇଁ ଥାନ୍, ଜଲ୍ଦି ବି ପଲେଇ ଆସଲେ ଦେଖେଇ କରି। ଶୁଇମି ବେଲା ଶୁଇଛେ। ଆଉ ଏଇଟା ଦେଖୁନ୍, କପଡ଼ା ଲତା କେତେ ଗଦେଇଛେଁ କି ତାମାନେ ବହୁତ ସାରା କାମ୍ ବି ଅଛେ ନାଇଁ କରବା, ତାହେଲେ ସବୁ କାଚି କାଚି ଥୁଆ ହେଇଛେ ଏଇଟା ଧୁଇ କରି। ତ ଏଇଟା ମୁଇଁ ପଲେଇ ଆସଲି କିଚେନ୍‌କେ। ଆଉ ଏଇଟା ନିନି କହେଲା କି ଆଉ ଆଲୁ ପୋଟଲ୍ ଟିକେ ଭାଜ୍‌ବ ବୋଲି କହେଲା ବେଲେ ଆଲୁ ପୋଟଲ୍ ଦିଟା ମୁଇଁ କାଟୁଛେଁ। ଆଉ ଭାତ୍ ବି ହିଟର୍‌ରେ ବସା ହେଇଛେ ଦେଖୁନ୍। ମୁଇଁ କିନି ଗୋଟେ ଥର୍ ରାନ୍ଧିଥିଲି ହେଲା ଭାତ୍, ବେଲେ ସେ ଭାତ୍‌ଟା ଟିକେ ତାମାନେ ନରମ୍ ହେଇଗଲା, ବେଲେ ନରମ୍‌ଟା ତାର୍ ବାପାକେ ବିଲକୁଲ୍ ତାମାନେ ପସନ୍ଦ ନାଇଁ, ଭଲ୍ ନାଇଁ ବୋଲନ୍। ତ ମୁଇଁ ସେଥିର୍ଲାଗି ସେଟାକେ ପଖଲେଇ ଦେଲି, ମାନେ ପଖାଲ୍ ଭାତ୍ ବନେଇଦେଲି। ଆଉ ଏଟାକେ କିନି ଆଉ ଥରେ ମୁଇଁ ଚାଉଲ୍ ଟିକେ ପକେଇ ଦେଇଛେଁ, ଯେନ୍ଟାକି ପୁରା ଟାଣ୍ ଟାଣ୍ ଥିବା ଆଉ ମୁଇଁ କାଢ଼ି ନେମି, ଭାତ୍ କରିନେମି। ସେଥିର୍ଲାଗି ଏଇଟା ମୁଇଁ ଭାତ୍ ବସେଇଛେଁ ଆଉ ଏଇଟା ଆଲୁ ପୋଟଲ୍ କାଟୁଛେଁ ବସିକରି, ଦେଖୁନ୍। ଆଉ ତ ମୁଇଁ ଏଇଟା କାଟି କୁଟା ନେସି, ଆଉ କାଟି ସାରିଲେ ଫିର୍ ତାପରେ ଏଟାକେ ଭଜା ଭୁଜି ବି କରବାର୍ ତ ଅଛେ ନା, ମାନେ ଆଲୁ ପୋଟଲ୍ ଭାଜିଦେମି। ଆଉ କିଛି ନାଇଁ କରେ। କାଣା କି ଏଇଟା ତାମାନେ ହେଣ୍ଡୁଆ ଅଛେ, ତ ଟମାଟର୍ ପୁଡ଼େଇକୁ ଚିଟକି ଖାଏମୁ ଯେ ଭଲ୍ ଲାଗ୍ବା ବୋଲି କହିଲେ, ତ ଆଉ କିଛି ନାଇଁ ରାନ୍ଧବ କହିଲେ। ସକାଲର୍ ଦାଏଲ୍ ବି ଅଛେ, ତ ଆମେ ନାଇଁ ଖାଉଁ ଦାଏଲ୍ କହିଲେ। ତ ଏଇଟା ଭାତ୍ ନାଇଁ ହେଇଦେଲି, ଭାତ୍ ତ ବସିଛେ ବେଲେ ଏଟାକେ ମୁଇଁ ଏନେ ଟିକେ ଭାଜି ନେସି। ଏଟା ଭାଜି ନେମା ଆଉ ଭାଜି ସାରିଲା ପରେ ତ ଆଉ ହେନ୍ତା କିଛି କରବାର୍ ନାଇଁନ। ଖାଲି ଭାତ୍ ଦେଖବାର୍ ଅଛେ, ଭାତ୍‌ଟା ହେଇଯିବା କି କାଣା ଯେ। ଆଉ ଦେଖୁନ୍, ଏଟା ପୁରା ଛୋଟ୍ ଛୋଟ୍ କରି କଟା ହେଇଛେ, ପୁରା ପତଲା, ଲମ୍ବା ଲମ୍ବା ପତଲା ପତଲା ଆଲୁ ଆଉ ପୋଟଲ୍‌କେ କାଟି ନେଇଛେଁ। ଆଉ ଏଟାକେ ତାମାନେ ଖାଲି କିଛି ବି ନାଇଁ ଦିଆ ହୁଏ, ହଲ୍ଦି ଟିକେ, ମିର୍ଚା ପାଉଡର୍ ଟିକେ ଦେଇକରି, ନୁନ୍ ଦେଇକରି ଏଟା ଖାଲି ଭଜା ହେବା, ମସଲା ଭଜା ନାଇଁ ହୁଏ। ତ ହେନ୍ତା ଭାଜ୍ଲେ ବେଶୀ ଭଲ୍ ଲାଗ୍ସି, ନିନି କହେସି କି ଭଲ୍ ଲାଗ୍ସି ଏନ୍ତା ଭାଜ୍ବ କହେସି, ତ ଏଟା ଏନ୍ତା ମୁଇଁ ଭାଜି ନଉଛେଁ। ଦେଖୁନ୍, ଆଉ ଟିକେ ଏନ୍ତା ଢାପି ନେମା, ଢାପି ନେଲେ କାଣା କି ସିଝି ଯାଏସି କିନି। ଆଉ ପୁଟଲ୍‌ଟା ଯେତ୍କି ଟାଇମ୍ ହେଲେ ବି ସିଝେ ନାଇଁ, ନାଇଁ ହେଲେ ଭଲ୍ ନାଇଁ ଲାଗେ। ତ ଏଟା ମୁଇଁ ଢାପି ନେଇଥିଲି, ଦେଖୁନ୍, ହେଇଗଲା, ସିଝି ବି ଗଲାନ। ତ ସିଝି ବି ଗଲାନ, ଇହାଦେ ଦେଇନେମା ନୁନ୍। ନୁନ୍ ଦେଇଦେଲେ କେଁ ହେସି କି ଭଲ୍ ଭାବେ ତାମାନେ ସିଝି ଯାଏସି, ଆଉ ଭଲ୍ ହେସି କିନି, ହେଥିର୍ଲାଗି ନୁନ୍ ଦେଇଦେମା। ଆଉ ଟିକେ ଏନ୍ତା ଢାପି ନେମା, ଟିକେ ଏନ୍ତା ମିନିଟେ ଏନ୍ତା ଢାପି ନେମା ବେଲେ ପୁରା ସିଝିଯିବା। ଆଉ ଇଆଡ଼େ କିନି ପୁରା ଭାତ୍ ବି ହେଇ ବସଲାନ। ତ ଭାତ୍‌କେ ବି ଓହ୍ଲେଇ ନେମା ଏହାନି। ଭାତ୍‌କେ ମୁଇଁ କେନ୍ତା ଗାଲସି ଯେ ଦେଖୁନ୍ ଫ୍ରେଣ୍ଡସ୍। ମୁଇଁ ଏନ୍ତା ଏକା ଭାତ୍ ଗାଲସି, ବଡ଼୍ ଡେକ୍ଚି ହେଲେ ବି କି ଛୋଟ୍ ଡେକ୍ଚିରେ ବି ଏନ୍ତା ଏକା ଗାଲସି। ତ ଦେଖୁନ୍, ପୁରା ଏନ୍ତା ହେଲା, କମ୍ ଏ ବେଲେ ତାମାନେ ପୁରା ଏନ୍ତା ଉଁଛେକୁ ଧରିକି ତାମାନେ ଗାଲି ନେଲେ ବି ହେବା। ଆଉ ତାର୍ ବାପାକେ, ନିନି ବାପାକେ ବି କିନି ପୁରା ଟିକେ ତାର୍ ଟାନ୍ ଟାନ୍ ନାଇଁ ଥିବା ଭାତ୍ ବେଲେ ତାହାକୁ ଭଲ୍ ନାଇଁ ଲାଗେ। ଏନ୍ତା ଟିକେ ଟିକେ ଲଟକୁଥିବା ବେଲେ ବି କିନି ପସନ୍ଦ ନାଇଁ କରନ୍। ତ ମୁଇଁ ସେଥିର୍ଲାଗି ଜଣେ ତାନେ ଖାଇବାର୍‌କେ ଦେବ, ତାନେ ରାନ୍ଧବ ଯେ ବି ଭଲ୍‌ସେ ନାଇଁ କଲେ ବି ଇଏ ବୋଲି, ଆଉ ଟିକେ ନରମ୍ ହେଇଗଲା ବେଲେ ମୁଇଁ ଆଉ ଥରେ ଭାତ୍ ହେଟା ବସେଇଦେଲି। ଆଉ ଭାତ୍ ବି ହେଇଗଲା, ତ ଇଆଡ଼େ ଭଜାକେ ବି ଭାଜି ନେମା। ଦେଖୁନ୍, ଭଜା ବି ହେଇ ଆସ୍ଲାନ। ଦେଖୁନ୍, ପୁରା ତାମାନେ ସିଝି ଗଲାନ ଆଲୁ ପଟଲ୍। ଖାଲି ଆଲୁ ପଟଲ୍ କର୍ମି, ଆଉ କିଛି ନାଇଁ କରେ। ଆଉ ଟମାଟର୍ ପୁଡ଼ାମି। ଆଉ ମୁଇଁ କେନ୍ତା ଟମାଟର୍ ପୁଡ଼ାସି ଯେ ଫି ହିଟର୍‌ରେ ମୁଇଁ ଦେଖେଇନେମି। ଆଉ ହେଣ୍ଡୁଆ ସାଙ୍ଗେ ଚିଟକି କରି ଖାଏମୁ ବୋଲି କହୁଛନ୍। ତ ମୁଇଁ ଆଉ କିଛି ନାଇଁ ବନାଏ, ଏତ୍କି ନ ଏକା ବନାମି। ଆଉ ଇଟା ଦେଖୁନ୍, ଭଜା ବି ହେଇ ଆସ୍ଲାନ, ସିଝିଗଲା, ଦେଖିଲି ସିଝିଗଲାନ। ଆଉ ଏହାନିକା କିନି ଦେଖୁନ୍, ଦେଇନେମା ହଲ୍ଦି ପାଉଡର୍, ମିର୍ଚା ପାଉଡର୍। ଆଉ ଭଲ୍ ଭାବେ ଏଟାକେ ଫ୍ରାଏ କରିନେମା, ମାନେ ମିଶେଇ ନେମା, ଘାଣ୍ଟି ନେମା। ଆଉ ଦେଖୁନ୍, ଏଟା ହେଇଗଲାନ। ଆଉ ଇଟା ତ ତାମାନେ ମୋର୍ ପାଖେ ଭିଡ଼ିଓ ହିଁ ନାଇଁ ଥାଇ, ଇଟା ବନଉଛେଁ ଆଉ ଦଉଛେଁ। ଯେନ୍ ଭିଡ଼ିଓ ମାନେ ଥିଲା ତ ଥିଲା ଭିଡ଼ିଓ, କିନ୍ତୁ ମୁଇଁ ଡିଲେଟ୍ ତାମାନେ କରବାର୍ ପଡ଼ଲା, ମୋର୍ ଫୋନ୍ ଲାଗି ବୋଲି ପ୍ରୋବ୍ଲେମ୍ ଦେଖାଲା ଯେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଟା ମୁଇଁ ଟମାଟର୍ ପୁଡ଼ଉଛେଁ, ଇଆଡ଼େ ଭଜା ବି ହେଇଗଲାନ, ବସେଇଛେଁ ଗ୍ୟାସ୍‌ରେ। ଆଉ ଏଟା ମୁଇଁ ଦେଖୁନ୍ ଟମାଟର୍ ପୁଡ଼ଉଛେଁ, କେନ୍ତା ଟମାଟର୍ ପୁଡ଼ାସି ଯେ ବି ମୁଇଁ ଦେଖେଇନେମି। ଆଉ ଆପଣମାନେ କେନ୍ତା କରି ଟମାଟର୍ ପୁଡ଼ାସନ୍ ଯେ କମେଣ୍ଟ କରିକି ବତାବେ। ମୁଇଁ ତ ଏନ୍ତା ପୁଡ଼ାସି, ହିଟର୍ ସୁଇଚ୍ ଦେଇଦେସି ଆଉ ଯେତ୍କି ବି ଟମାଟର୍ ପୁଡ଼ାବାର୍ ଥିବା ଟମାଟର୍‌କେ ଦେଇଦେସି। ଆଉ କିନି ତାମାନେ ଏନ୍ତା ଚକୁ ଗୁଟେ କି ଯେନ୍ଥି ବି ଗୁଟେ ଏନ୍ତା ତାମାନେ ଓଲ୍ଟା ପୁଲ୍ଟା କରିନେସି ତ ପୁଡ଼ି ଯାଏସି। ଦେଖୁନ୍, ଏଟା କେନ୍ତା ପୁଡ଼ଉଛେଁ ଯେ, ଏହାନି ହିଟର୍ ବନ୍ଦ କରିନି ବେଲେ ଟିକେ ସିଝିଯିବା ଟମାଟର୍‌ଟା ବି। ଏହାନି ଭଜା ବି ହେଇଗଲାନ। ଦେଖୁନ୍, ପୁରା ରେଡି ହେଇଯାଇଛେ ଭଜା। ହେଇଗଲାନ। ଦେଖୁନ୍, ଭଲ୍ ଭାବେ ପୁରା ହଲ୍ଦିଆ ହଲ୍ଦିଆ ହେଇଛେ, ଭଲ୍ ହେଇଛେ ଭଜା। ଦେଖୁନ୍, ପୁରା ରେଡି ହେଇଛେ ଭଜା। ଆଉ ଦେଖୁନ୍, ମୁଇଁ କେନ୍ତା ପୁଡ଼ାସି ଯେ, ଏନ୍ତା ହିଟର୍ ଦେଖୁନ୍ ଦିଆ ହେଇଛେ। ଆଉ ଦେଖୁନ୍, ଟମାଟର୍ କେନ୍ତା ପୁଡ଼ିଛେ ଯେ, ମୁଇଁ ଏନ୍ତା ଏକା ପୁଡ଼ାସି। ତାପରେ କିନି ଏଟା ରାନ୍ଧି ରୁନ୍ଧା ସାଇଲି, ଆଉ କିନି ନିନି ମେଡିସିନ୍ ଖାଇବା ବେଲେ ନିନିକେ ଆଗ ଖୁଆଇ ଦଉଛେଁ, ତାର୍ ବାପାକେ ଦେଇଦେଲି ଭାତ୍, ଆଉ ନିନି କହେଲା କି ମତେ ଖୁଆଇ ଦିଅ ମା କହେଲା ବେଲେ ମୁଇଁ ଏଟା ଖୁଆଇ ନଉଛେଁ ତାହାକେ। ଆଉ କିନି ତାକେ ଖୁଆଇ ସାଇଲେ କିନି ତାକେ ବି ମେଡିସିନ୍ ଦେବାର୍ ଅଛେ। ତ ମୋର୍ ଭିଡ଼ିଓ ମୁଇଁ ଏତ୍କି ନୁ ଏଣ୍ଡ କରମି ଆଜିକା, ଆଉ ଆଗ୍କେ ନାଇଁ ବନେଇ, ଆଉ ବହୁତ ଦିନ ବି ତ ନାଇଁ ବନଉଥାଇ। ତ ଫ୍ରେଣ୍ଡସ୍, ମୁଇଁ ଏତ୍କି ନୁ ମୋର୍ ଭିଡ଼ିଓ ଆଜି ଏଣ୍ଡ କରମି। ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ମତେ ବତାବେ। ହେନ୍ତା ବି ଛୋଟିଆ ମୋଟିଆ ଭିଡ଼ିଓଟେ ମୁଇଁ ବନେଇ ଦେଇଛେଁ, ମୋର୍ ପାଖେ ଭିଡ଼ିଓ ନାଇଁ ଥାଇ ଯେ। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରିନେବେ, ଯେନ୍‌ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିନେବେ, ଆଉ ପାଖେ ଥିବା ବେଲ୍ ଆଇକନ୍ ଅଲ୍‌କେ ପ୍ରେସ୍ କରବେ, ଯେନ୍ଟା କି ମୁଇଁ ଯେତ୍କି ବି ନୂଆ ନୂଆ ଭିଡ଼ିଓ ବନାମି, ସେଥିର୍ ନୋଟିଫିକେସନ୍ ଆପଣମାନଙ୍କର୍ ପାଖକେ ପହଞ୍ଚିଯିବା। ତ ଫ୍ରେଣ୍ଡସ୍, ନିନିକେ ବି ତ ଭଲ୍ ନାଇଁ ଲାଗ୍ବାର୍, ସେଥିର୍ଲାଗି ବୋଲି ମୁଇଁ ଆଉ ଆଗ୍କେ ଭିଡ଼ିଓ କଣ୍ଟିନ୍ୟୁ ନାଇଁ କରି। ଆଉ ତାମାନେ ଆଗ୍କେ ଭଲ୍ ଭଲ୍ ଭିଡ଼ିଓ ବନାମି ବୋଲି ତ ଭାବିଛେଁ। ଆଉ ଆପଣମାନଙ୍କର୍ ଏନ୍ତା ସ୍ନେହ ଆଦର୍ ଯଦି ଏନ୍ତା ରଖିଥିବେ ତ ମୁଇଁ ଆଗ୍କେ ସିଓର୍ ବଢ଼୍ମି। ମୋର୍ ପୁରା ଆଶା ଅଛେ, ଯେତ୍କି ବି ମତେ ତାମାନେ ସପୋର୍ଟ କରୁଛନ୍, ଯେତ୍କି ବି ତାମାନେ ମତେ ଭଲ୍ ପାଇବାର୍ ଦେଇଛନ୍, ସେଥିର୍ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, thank you. ତ ଫ୍ରେଣ୍ଡସ୍, ମୁଇଁ ଏତ୍କି ନୁ ଆଜି ମୋର୍ ଭିଡ଼ିଓ ରଖୁଛେଁ। ଫେର୍ ମିଲ୍ମା ଗୁଟେ ନେକ୍ସଟ ଭିଡ଼ିଓରେ। ସେତ୍କି ବେଲ୍ ତକ୍ ବାଏ।